ଏ ହାଏ ଏଭ୍ରିୱାନ୍, ସମସ୍ତଙ୍କୁ ଫେର୍ ଥରେ ସ୍ୱାଗତ କରୁଛେ ମୋର ସମ୍ବଲପୁରୀ ବିଦ୍ୟାଳୟ ୟୁଟ୍ୟୁବ୍ ଚ୍ୟାନେଲରେ। ଆଜି ଆମେ ଗୋଟେ ଇମ୍ପୋର୍ଟାଣ୍ଟ ଟପିକ୍, ଯେନ୍ଟା ଆମର ଇଂରାଜୀ ବ୍ୟାକରଣରେ ଅଛି, ଯାହାର ନାଁ ହେଲା ଟେନ୍ସ, ସେଟାକେ ଆମେ ପଢ଼ବାରଟା ଷ୍ଟାର୍ଟ କର୍ମା। ଇ ଯେନ୍ ଟେନ୍ସଟା ଆମେ ଯେତେବେଲେ ପଢ଼ବାରଟା ଷ୍ଟାର୍ଟ କରସୁଁ, ତ ଆମର୍ ମନ୍ ଭିତରେ ଇଟା ଆଏସି ଯେ ଆମେ ଟେନ୍ସ ବଏଲେ ଆମେ କାଳ ବା ସମୟକେ ବୁଝସୁଁ। କାଣା ବୁଝସୁଁ? କାଳ ବା ସମୟ ବୋଲିକରି ଆମେ ବୁଝସୁଁ। କି ଆମେ ଜାନିଛୁଁ, ଶୁନିଛୁଁ ଯେ ଇ ଟେନ୍ସଟା ତାର ଓଡ଼ିଆ ହିସାବେ ଆମେ ଦେଖିଲେ କାଳ ବା ସମୟ କହେସନ୍ ବୋଲିକରି ଆମେ ଜାନିଛୁଁ। ତ ଯେତେବେଲେ ଆମେ ଆଉ ଟିକେ ଆଗକେ ଆଗକେ ଫେର୍ ବୁଝସୁଁ ଯେ ଇ ଟେନ୍ସଟା, ହଁ, ନାଇଁ, ଗୁଟେ ଥିସି ଆମର କାଣା? ପାଷ୍ଟ ଟେନ୍ସ, ଆଉ ଗୁଟେ ଥିସି ଆମର କାଣା? ପ୍ରେଜେଣ୍ଟ ଟେନ୍ସ, ଆଉ ଗୁଟେ ଥିସି କାଣା? Future tense. ତ ଆମର୍ ଜାନବାର୍ ହିସାବେ, ଆମର୍ ଶୁନବାର୍ ହିସାବେ, ଆମେ ଯେତ୍କି ଦିନ୍ ନୁ ପଢ଼ତ୍ ପଢ଼ତ୍ ଆସୁଛୁଁ, ତ ଆମର୍ ପାଖେ ଟେନ୍ସ ବାବଦରେ ସମସ୍ତଙ୍କର୍ ପାଖେ ଗୁଟେ ନଲେଜ ଥିବା ଯେ ନାଇଁ, ଟେନ୍ସଟା ତିନ୍ ପ୍ରକାର ଏ। ଆଉ କେତେ ପ୍ରକାର? ତିନ୍ ପ୍ରକାର। ପହଲା ଥିସି ଆମର୍ ପାଷ୍ଟ ଟେନ୍ସ, ତାରପରେ ଆମର୍ ଥିସି ପ୍ରେଜେଣ୍ଟ ଟେନ୍ସ, ତାରପରେ ଆମର୍ ଫ୍ୟୁଚର ଟେନ୍ସ ବୋଲିକରି ଆମେ କାଣା ଜାନସୁଁ। ହେଲା, ତ ମୁଖ୍ୟ ବେଲେ ଆମେ ତିନିଟା ଟେନ୍ସକେ ଆମେ ଜାନିଥିସୁଁ। ତାର୍ ଆଗକେ ଯେତେବେଲେ ଆମେ ପଢ଼ବାର୍ ଲାଗି ଚେଷ୍ଟା କର୍ମା, ତ ଇ ଯେନ୍ ତିନି ଟେନ୍ସଟା, ଇମାନେ 12 ପ୍ରକାର ହେଇଯିବେ। କେତେ ପ୍ରକାର ହେଇଯିବେ? 12 ପ୍ରକାର। ତ we have 12 types of tenses in English grammar. ଆମର୍ ପାଖେ 12 ପ୍ରକାର ଅଛି। ତ ଆମେ ପହଲା ପହଲା ଆମେ ଜାନିଥିସୁଁ କାଣା, ତିନି ପ୍ରକାର ଅଛି ବୋଲିକରି। ତ ଇ ଜିନିଷ୍ ଆମେ ଶିଖସୁଁ କାଁ କରି, ଆଉ ଇତାର ଦରକାର କାଞ୍ଜେ ଇଂରାଜୀ ଗ୍ରାମାରରେ ଅଛି, ସେଟା ଆମେ ଦେଖମା। ଦେଖ, ଯେତ୍କି ବେଲେ ବି ଆମେ ଇଂରାଜୀ ଗ୍ରାମାରକେ ପଢ଼ବାଟା ଷ୍ଟାର୍ଟ କରସୁଁ, ଯେ କାଣା ହେସି, ଆମେ ଇଂରାଜୀ ଗ୍ରାମାର ଏଥିଲାଗି ପଢ଼ସୁଁ ଯେ ଆମେ କେନ୍ତା କରି ତାର ଭାଷାକେ ଶିଖମା। କାହାକୁ? ଭାଷା, ଲାଙ୍ଗୁଏଜକେ ଶିଖମା। କାହାର? ଇଂରାଜୀ ଗ୍ରାମାର। ଯେତେବେଲେ ଆମେ ଲାଙ୍ଗୁଏଜକେ ଶିଖସୁଁ, ଲର୍ନ କରସୁଁ, ତ ଆମେ ଫିର୍ ବାକ୍ୟ ଗଠନକେ ଆଏସୁଁ। ହେଲା, ବାକ୍ୟ ଗଠନ। କାରଣ ଆମେ ଯଦି ଆମର କେନ୍ସି ବି ଭାଷାର କଥାକେ, ସମ୍ବଲପୁରୀ ହେଇଥାଉ କି ଓଡ଼ିଆ ହେଇଥାଉ କି ହିନ୍ଦୀ ଭାଷା ହେଇଥାଉ, ଏଇ ଭାଷାକେ ଆମକେ କହେବାର ଅଛି କେନ୍ଥିରେ? ଇଂରାଜୀରେ। ତ ଯେତେବେଲେ ଆମେ ଇଂରାଜୀ ଭାଷାରେ କହେବାର ଲାଗି ଚେଷ୍ଟା କର୍ମା, ତ ପହଲା ଆମକେ କାଣା ପଡ଼ସି କି ଆମେ ଗ୍ରାମାରକେ ପଢ଼ସୁଁ। ଯେ ଆମେ ଇଂରାଜୀ ଗ୍ରାମାରକେ ପଢ଼ିଦେଲେ ଆମେ କାଣା କର୍ମା ଯେ ଆମେ ଇଂଲିଶରେ କାଣା କର୍ମା, କେତେଟା ବାକ୍ୟ ଲେଖିପାର୍ମା। ହେଲା, ବାକ୍ୟ, ସେଣ୍ଟେନ୍ସେସ୍ ଆମେ ଲେଖିପାର୍ମା। ତ ଏଇ ଯେନ୍ ଲେଖବାର ପ୍ରଣାଳୀଟା କେନୁ ଆସ୍ବା, କେନ୍ତା ଆସ୍ବା? ଆମକେ ବାକ୍ୟ ଗଠନ କରବାର ଲାଗି ହେଲେ, ଆଚ୍ଛା, ବାକ୍ୟକେ ତିଆରି କରବାର ପ୍ରଣାଳୀକେ ଆମେ ବାକ୍ୟ ଗଠନ ବୋଲୁଛୁ। ତ ଯେତେବେଲେ ଆମେ ବାକ୍ୟକେ ଗଠନ କର୍ମା, ତ ଆମର୍ ପାଖେ କାଣା ଥିବାର କଥା? ନଲେଜ। ଆମର୍ ପାଖେ ନଲେଜ କାଣା ଥିବାର କଥା? ହେଲା, ତ ଆମର୍ ପାଖେ କାଣା ଥିବାର କଥା? ଆମର୍ ପାଖେ ଶବ୍ଦମାନଙ୍କର ଶବ୍ଦମାନଙ୍କର ଜ୍ଞାନ ଥିବାର କଥା। କାହାର? ୱାର୍ଡ ମାନଙ୍କର। ତାରପରେ ଆମେ ସେ ୱାର୍ଡ ମାନଙ୍କର ଇଂରାଜୀର ମାନେ ଇଂଲିଶରେ କାଣା କହେସନ୍, ଇଂଲିଶ ୱାର୍ଡ, ଏଇଟା ଆମେ ଜାନିଥିବାର କଥା। ତାରପରେ ଆମେ କେନ୍ତା କରି ବନାମା, ସେ ଜିନିଷକେ ଆମେ ଜାନିଥିବାର କଥା। ତ ଇଂଲିଶ ୱାର୍ଡ ଜାନବାର କଥା, ତାରପରେ ଆମକେ ଟେନ୍ସ ଜାନବାର କଥା। ଏ ଟେନ୍ସ ଯଦି ଆମେ ଜାନି ପକାମା, ତ ଆମେ କାଣା କର୍ମା? ଆମେ ବାକ୍ୟ ଗଠନ କରିପାରମା। କାଣା କରିପାରମା? ବାକ୍ୟ ଗଠନ ଆମେ କରିପାରମା। ତ ଆମେ ଦେଖଲେ କାଣା ଯେ ଆମେ ଯେତେବେଲେ ଶିଖସୁଁ, ତ ଆମେ ବାକ୍ୟକେ ଗଠନ କରବାର ଲାଗି ହିଁ ଆମେ କାଣା କରସୁଁ? ଟେନ୍ସକେ ଶିଖସୁଁ। ହେଲା? ଟେନ୍ସକେ ଶିଖବାର ଆଗନୁ, ହେଲା, ଟେନ୍ସକେ ଶିଖବାର ଆଗନୁ ଆମର ପାଖେ ଆମେ ଲିଙ୍ଗ ଜାନବାର କଥା, ବଚନ ଜାନବାର କଥା, ପୁରୁଷ ଜାନବାର କଥା, ହେଲା, ପୁରୁଷ ଜାନବାର କଥା। ତ ଇ ତିନଟା ଜିନିଷ ଆମର ଲାଗି ମେନ୍। ତିନଟା ଯେ ଆମେ ଲିଙ୍ଗ ଜାନିଥିବାର କଥା, ବଚନ ଜାନିଥିବାର କଥା ଆଉ ପୁରୁଷ ଜାନିଥିବାର କଥା। ତିନଟା ଜିନିଷ ଆମର ମେନ୍। ତାରପରେ ଇତାର ସାଙ୍ଗେ ସାଙ୍ଗେ ଆଉ ଗୋଟେ ଅଛି ଆମର କାଣା? ରୂପ। ରୂପଟା ବୋଇଲେ କାହାର ରୂପ? ଯେ ଭାର୍ବର, କ୍ରିୟାର। ଇ କ୍ରିୟାର ତାର ରୂପଟା ଆମେ ଜାନଲେ ଆମେ ଟେନ୍ସକେ ପଢି ପାରମା ଆଉ ଜାନି ପାରମା। ତ ପହଲା ଆମେ ଗୁଟେ ଗୁଟେ କରି ଦେଖମା ଯେ ଲିଙ୍ଗ କାଣା ଏ, ବଚନ କାଣା ଏ, ପୁରୁଷ କାଣା ଏ। ତାରପରେ ଆମେ ରୂପ ନିକେ ଆସମା ଆଉ ଇନୁ ଧୀରେ ଧୀରେ କରି ଆମେ ଫିର କାଣା କରମା? ଟେନ୍ସ ପଢବାଟା ଷ୍ଟାର୍ଟ କରମା। ତ ଆମର ପାଖେ ଦେଖ, ଆମର ପାଖେ ପହଲା ଜାନବାର୍ ଲାଗି ପଡବା ଲିଙ୍ଗ। ଲିଙ୍ଗକେ ଇଂରାଜୀରେ ଆମେ କାଣା କହେସୁଁ? ଆମେ କାଣା କହେସୁଁ ଲିଙ୍ଗକେ? ଜେଣ୍ଡର ବୋଲିକରି। କାଣା କହେସନ୍? ଜେଣ୍ଡର ବୋଲିକରି। ହେଲା, ଜେଣ୍ଡର। ବଚନକେ କାଣା ଆମେ କହେସୁଁ? ନମ୍ବର୍ସ। ହେଲା, ଆଉ ପୁରୁଷକେ ଆମେ କାଣା କହେସୁଁ? ପର୍ସନ ବୋଲିକରି। ଆଉ ଇଟା ହେଲା ଆମର ଫର୍ମ। ତ ଯେତେବେଲେ ଆମେ ଲିଙ୍ଗ ବି ଅନେକ ପ୍ରକାର ଅଛି, ବଚନ ଅନେକ ପ୍ରକାର ଅଛି, ପୁରୁଷ ବି ଅନେକ ପ୍ରକାର ଅଛି, ତ ଆମେ ଇମାନକେ ବହୁବଚନ ବନାଲେ ଆମେ ଇନ ଏସ୍ ଗୁଟେ ଗୁଟେ ଲଗେଇ ଦଉଁ, ଯାହାର ଦ୍ୱାରା ଆମେ ଯେତେବେଲେ ତାର ତିନି ପ୍ରକାର, ଚାରି ପ୍ରକାର ଲେଖା ଯେନ୍ ଅଛି, ତ ଆମେ କାଣା ବୁଝୁଛୁ ବୋଇଲେ ଆମେ ଜେଣ୍ଡର୍ସ ବାବଦରେ ପଢୁଛୁ, ଅର୍ଥାତ୍ ଲିଙ୍ଗ ବାବଦରେ, ଲିଙ୍ଗ ମାନଙ୍କର ବାବଦରେ। ତ ଆମେ ପହେଲା ଦେଖମା ଲିଙ୍ଗ। ଇ ଲିଙ୍ଗ ଏ କାଣା? ଆଉ ଇଂରାଜୀ ଗ୍ରାମାରରେ ତାର ଭୂମିକା କାଣା ରହିଛି, ଯାହାକି ଆମେ ଇଂରାଜୀରେ ଜେଣ୍ଡର ବୋଲିକରି କହେସୁଁ। କାଣା ବୋଲି କହେସୁଁ? ଜେଣ୍ଡର ବୋଲିକରି କହେସୁଁ। ଆମେ ଯାହା ଯାହା ବି ଜାନିଛୁଁ, ଯେତ୍କି ବି ଜିନିଷ୍, ଯେତ୍କି ବି ଲୋକ୍, ଯେତ୍କି ବି ଝିଅ ପିଲା, ଯେତ୍କି ବି ପୁଅ ପିଲା, ଯାହା ଯାହା ବି ଆମର ଆଖି ଆଗରେ, ଆମର ପରିବେଶରେ ଆମେ ଦେଖୁଛୁଁ, ହେଲା, ଆମର ପରିବେଶରେ ଆମେ ବିଭିନ୍ନ ପ୍ରକାର କାଣା ଜିନିଷ୍ ପତର, ଲୋକ୍ ଜନକେ ଆମେ ଦେଖସୁଁ। ଗୁଟେ ଗାଡ଼ିଟେ ହେଇଗଲା, ଗୁଟେ ଗଛଟେ ହେଇଗଲା, ଗୁଟେ ପିଲାଟେ ହେଇଗଲା, ଗୁଟେ ଝିଅ ପିଲାଟେ ହେଇଗଲା, ହେଲା, ତାରପରେ ଗୁଟେ ଟେବୁଲଟେ ହେଇଗଲା, ଆଉ ଗୁଟେ ଟିଚରଟେ ହେଇଗଲା, ହେଲା। ତ ଆମେ ଦେଖ, ଗୁଟେ ଗାଡ଼ିଟେ, ଗଛ, ପୁଅଟିଏ, ଝିଅ, ଟେବୁଲ ଆଉ ଶିକ୍ଷକ। ଆମେ ଆମର ଆଖି ଆଗରେ ଏତ୍କି ଜିନିଷ୍ ଇହାଦେ ଫିଲହାଲ ଆମେ ଦେଖୁଛୁଁ। ଆମେ ଆଉ ବି ଅନେକ ପ୍ରକାର ଦେଖସୁଁ। ଯେତେବେଲେ ଆମେ ଯେନ୍ ଆଡ଼େ ବି ଠକାମା, ଆମର ଆଖି ଆଗରେ ବହୁତଟେ ଜିନିଷ୍ ଥିସି, ସେଥିର୍ ନାଁ ମାନେ ଆମେ ବି ଜାନିଛୁଁ। ତ ଏଇ ଯେନ୍ ନାଁ ମାନକେ ଗୁଟେ ଜାଗାନ ଗୋଟେ ଗ୍ରୁପ କରିଦେବାରଟା ହେଲା, ଗ୍ରୁପ କରିଦେବାରଟାକେ ଆମେ ଇ ଲିଙ୍ଗରେ ପଢସୁଁ, ଯାହାର ନାଁ ଆମେ ଫିର୍ ଯେତେବେଲେ ଆମେ ଗୋଟେ ଅଲଗା ଅଲଗା ଗ୍ରୁପ ବନାସୁଁ, ସେ ଗ୍ରୁପକେ ଫିର୍ ଆମେ ଗୋଟେ ଗୋଟେ ନାଁ ଦେଇଦେସୁଁ। ତ ସେନୁ ଆମେ ଜାନସୁଁ ଯେ ଇ ଲିଙ୍ଗଟା କେତେଟା ଗ୍ରୁପ ହେଇଛେ ଆଉ ସେ ଲିଙ୍ଗଟା କେତେ ପ୍ରକାର ଅଛି। ତ ପହେଲା ମୁଇଁ ଚାରିଟା ଗ୍ରୁପ ବନାବାର କାରଣ ହେଲା ଯେ ଆମେ ଲିଙ୍ଗଟା ବା ଆମେ ଯେତ୍କି ବି ଜିନିଷ ପତ୍ରର ନାଁ ଜାନିଛୁଁ, ସବୁ ଇ ଚାରିଟା ଗ୍ରୁପ ଭିତରେ ସୀମିତ ଅଛନ୍, ଚାରିଟା କୋଠରୀ ଭିତରେ ସୀମିତ ଅଛନ୍। ତ ପହେଲା ଆମେ ଦେଖମା ଯେ ଗୁଟେ ପୁଅଟେ ହେଲା, ପୁଅଟେ ତାର ନାଁ ତ ଥିବା ନିଶ୍ଚିତ। କାଣା ନାଁ ଥିବା କି ନାଇଁ? ରୋହିତ ଥିବା, ଆକାଶ ଥିବା, ହେଲା। ତାପରେ ଝିଅ ପିଲା ହେନ୍ତା ଗଙ୍ଗା ଥିବା, କାବେରୀ ଥିବା, ହେଲା। ତାରପରେ ଟେବୁଲ, ପେନ୍, ଟେଲିଭିଜନ ଅଛି ଏଇଟା ଆମର। ତାପରେ ଟିଚର, ଡକ୍ଟର, ହେଲା, ଟିଚର, ଡକ୍ଟର, ଇଟା ଆମର କାଣା ବିଭିନ୍ନ ପ୍ରକାର ସବୁ ଶବ୍ଦ ମାନେ। ତ ଆମେ ଦେଖୁଛୁ ରୋହିତ ବୋଇଲେ ଆମର ଦିମାଗରେ ନାଇଁ ଗୋଟେ ପିଲାଟେ ହେଇଥିବା, ଆକାଶ ବୋଇଲେ ନାଇଁ ଗୋଟେ ପିଲାଟେ ହେଇଥିବା, ଗଙ୍ଗା ବୋଇଲେ ଗୋଟେ ଝିଅ ପିଲାଟେ ହେଇଥିବା, କାବେରୀ ବୋଇଲେ ଗୋଟେ ଝିଅ ପିଲାଟେ ହେଇଥିବା, ଟେବୁଲ ବୋଇଲେ ଗୋଟେ ଜିନିଷକେ କହେସୁଁ, ପେନ୍ ବୋଇଲେ ଗୋଟେ ଜିନିଷକେ କହେସୁଁ ଯେନ୍ଥିରେ ଆମେ ଲେଖସୁଁ, ଟେଲିଭିଜନ ଆମେ ଯେନ୍ଥିରେ ଦେଖସୁଁ, ଟିଚର ଯିଏ ପଢାସି, ଡକ୍ଟର ଯିଏ ଆମକେ ଟ୍ରିଟମେଣ୍ଟ କରସି, ତାହାକେ ଆମେ ଡକ୍ଟର ବୋଲି କହେସୁଁ। ତ ଆମର ଆଖିର ଆଗରେ ଇ ସବୁ ଜିନିଷ ମାନକେ ଆମେ ସବୁବେଲେ ଦେଖସୁଁ, ଆଉ ବି ଅନେକ ଜିନିଷ ପତର ଦେଖସୁଁ ନା ଆଉ ଜାନିଥିବା। ତ ଏଇ ଯେନ୍ ଇଥିରେ ଆମେ ଯେତେବେଲେ ପୁଅ ମାନଙ୍କର ନାଁକେ କେବଲ କୁହାଯାଏସି, ଯେତ୍କି ବି ଆମେ ଶବ୍ଦ, ଯେତ୍କି ବି ଆମେ ନାଁ ଜାନମା, ଯେନ୍ଟା ପୁଅ ପିଲାମାନଙ୍କର ନାଁକେ ଯଦି ବୁଝାବା, ତାହାକେ ଆମେ କାଣା କହେସୁଁ? ମସ୍କୁଲାଇନ ଜେଣ୍ଡର ବୋଲିକରି। କାଣା କହେସୁଁ? ମସ୍କୁଲାଇନ ଜେଣ୍ଡର। ହେଲା, ମସ୍କୁଲାଇନ ଜେଣ୍ଡର୍ସ। ତାରପରେ ଯେତେବେଲେ ଆମେ ସବୁ ଝିଅ ପିଲାମାନକେ ବୁଝାବାର ନାଁ ମାନକେ ଆମେ ଜାନସୁଁ, ସେହି ନାଁ ମାନକୁ ଆମେ କେନ୍ ଲିଙ୍ଗର ଆଏ ବୋଲିକରି ଜାନମା ବୋଇଲେ ଆମେ କାଣା କହେମା? ସେଟାକେ ଆମେ ଫେମିନାଇନ ଜେଣ୍ଡର ବୋଲିକରି କହେମା। କାଣା କହେମା ଆମେ? ଫେମିନାଇନ ଜେଣ୍ଡର୍ସ। ତାରପରେ ଯେତ୍କି ବି ଜିନିଷ ପତର ନାଁ ଅଛେ, ଯାହା ଇ ଟେବୁଲରେ ତ ତାର ଜୀବନ ନାଇନ ନା, ମାନେ ଇ ନାଁ ମାନେ ବୋଇଲେ ଏଇଟା ଗୋଟେ ଝିଅ ପିଲାର ନାଁ ବୋଇଲେ ତାର ଜୀବନ ଅଛି। ଜୀବନ ଥିଲେ ମାନେ ଆଉ ଏନ୍ତା ନି ଭାବନ ତମେ ଯେ ତାର ଜୀବନ ଅଛି ବୋଇଲେ ତ ସେ ଗଙ୍ଗା ଥିଲା, ମରିଗଲା ପରେ ସେ ଗଙ୍ଗା ନି ହୁଏନ, ନାଇଁ। ଯେତ୍କି ବି ଆମର ମନୁଷ୍ୟ ଲୋକ, ଆମର ମଣିଷ ସମାଜରେ ଯେତ୍କି ବି ଆମର ଲୋକ ଜନ ମାନେ ଅଛୁ, ଆମେ ଦୁଇ ପ୍ରକାର ନାଁ ଦେସୁଁ, ଗୋଟେ ପିଲା ଲୋକର ନାଁ ଦେସୁଁ, ଗୋଟେ ଝିଅ ପିଲାର ନାଁ ଦେସୁଁ। ତ ଝିଅ ପିଲାର ନାଁଟାକେ ଆମେ ଫେମିନାଇନ ଜେଣ୍ଡର ବୋଲସୁଁ, ଅର୍ଥାତ୍ ଯଦି ସେଇ ଶବ୍ଦର ଆମେ ଲିଙ୍ଗକେ ପଚରାମା, ଆମେ କାଣା କର୍ମା? ସେହି ଶବ୍ଦର ଯେନ୍ଟା ଆମେ କହୁଛେଁ, ଦେଖ ଯେ ଯଦି ମୁଇଁ ଇନ ଲେଖି ଦଉଛେଁ ଯେ ଇ ରୋହିତଟା, ବୋଇଲେ ଇତାର ଲିଙ୍ଗ ଯଦି ଆମେ ଜାନବାର୍ ଲାଗି ଚାହେମା, ତ ଇ ଲିଙ୍ଗ ଜାନବାର୍ ଲାଗି ଆମେ ଯଦି ଚାହେମା କାହାରଟା, ଗୋଟେ ଶବ୍ଦଟେ ମୁଇଁ ଲେଖ୍ନି ରୋହିତ ବୋଲିକରି, ତ ଏଇ ରୋହିତର ଯଦି ଆମେ ଲିଙ୍ଗ ଜାନବାର ଅଛି, ତ ଆମେ କାଣା କହେମା? ନାଇଁ, ଏଇଟା ଗୋଟେ ପୁଅ ପିଲାର ନାଁ, ତ ଏଇଟା ଗୋଟେ ଆମର ତାର ଜେଣ୍ଡର କାଣା? ମସ୍କୁଲାଇନ ଜେଣ୍ଡର ହେ। କାଣା? ମସ୍କୁଲାଇନ ଜେଣ୍ଡର ହେ। ଠିକ ଅଛି। ତାରପରେ ଯେତେବେଲେ ହେନ୍ତା ଟୁକେଲ ମାନଙ୍କର ବି ଆମେ ନାଁଟେ ପହେଲା ନେଇ ଯାଉଛୁଁ, ଭାବି ଦିଅ ଗୀତା କହିଦେନା ଆମେ, ତ ଏଇ ଯେନ୍ ନାଁଟା ଆସଲା, ତ ଏଇ ନାଁରେ ଆମେ କାଣା ଜାନନା ଯେ ନାଇଁ, ଏଇଟା ଗୋଟେ ଝିଅ ପିଲାର ନାଁ ଏ। ତ ତାର ଜେଣ୍ଡର କାଣା ହେବ ବୋଲିକରି କି ଯଦି ଆମେ ପଚରାଲା କି ଆମେ ବି ନିଜେ ଯଦି ଜାନମା ବୋଇଲେ ଆମେ କାଣା ଜାନମା ଯେ ଆମେ ଏଇଟା ନାଇଁ, ଇ ଶବ୍ଦର ବୋଇଲେ ଇ ନାଁର ତାର ଜେଣ୍ଡରଟା କାଣା ହଉଛେ? ଫେମିନାଇନ ଜେଣ୍ଡର। କାଣା? ଫେମିନାଇନ ଜେଣ୍ଡର। ତାରପରେ ଯେତେବେଲେ ଇ ଜିନିଷ ପତ୍ରର ନାଁ ମାନଙ୍କର କଥା ଉଠୁଛେ, ଇମାନେ ତ କେନ୍ସି ମାନେ ଜିଇଥିଲା ପ୍ରାଣୀ ନାଇଁ ସେ, ଇଟା ଆମର କାଣା ମନୁଷ ବନାଲାଟା ଏ, ହେଲା, ମନୁଷ ବନାଲାଟା ଏ। ତାର ସଙ୍ଗେ ସଙ୍ଗେ ଇମାନଙ୍କର ଷ୍ଟେଜେସ୍ ବି ଅଛି, ଯେନ୍ତା ଗୁଟେ ଟେବୁଲଟେ ଅଛି। ଇ ଟେବୁଲଟେ ପହେଲା ଆଗ କାଣା ଥିଲା? କାଠ ଥିଲା, ହେଲା, କାଣା ଥିଲା? କାଠ ଥିଲା, ହେଲା। କାଠର ଆଘନୁ ଫେର୍ ଗୁଟେ ଗଛ ହେଇଛେ, ସେ ଗଛଟା ଶୁଖଲା ପରେ ତ କାଠ ବାହାରିଛେ ନା, କାଠ ପରେ ଫେର୍ ଟେବୁଲ ଆମେ ବନେଇଛୁଁ। ତ ଇ ପେନ୍‌ଟା ବି ହେନ୍ତା, ପହେଲା କାଣା ପ୍ଲାଷ୍ଟିକ ଅଛେ, ପ୍ଲାଷ୍ଟିକରୁ ଫେର୍ ଆମେ ସେଟା ଫର୍ମ କରି କରି କାଣା ଗୁଟେ ନିବ୍ ଲଗେଇ କରି ସେଥିରେ ଇଙ୍କ ଡାଲି କରି ଫେର୍ ଆମେ ସେଟାକେ ଗୁଟେ ପେନ୍ ବନଉଛୁଁ। ତ ଇଟା ଆମର କାଣା ଜିନିଷ ପତ୍ର ଏ। ତ ଇ ଜିନିଷ ପତ୍ର ବାଲାକେ ଆମେ କାଣା କହେସୁଁ? ହେଲା, ଇ ଜିନିଷ ପତ୍ର ବାଲାକେ ଆମେ କେନ୍ ପ୍ରକାର ମାନେ କହେସୁଁ? ଇଟାକେ ଆମେ କହେସୁଁ ନ୍ୟୁଟର ଜେଣ୍ଡର ବୋଲିକରି। କାଣା କହେସୁଁ? ନ୍ୟୁଟର ଜେଣ୍ଡର। ଅର୍ଥାତ୍ ଇମାନଙ୍କର ଆମର ଲିଙ୍ଗ ନିରୂପଣ ଆମେ କରି ନି ପାରୁ। ଅର୍ଥାତ୍ ଯେନ୍ତା ଆମେ ଗୁଟେ ପିଲା ଲୋକର ନାଁ ଦେଖନା କି ନାଇଁ, ଇଟା ପିଲା ଲୋକ ବୋଲିଦେନା, ନା ଟୁକେଲ ଲୋକର ନାଁ ବୋଇଲେ ଇଟା ଟୁକେଲ ଲୋକର, ମାନେ ଟୁକେଲ ବାଲା ଶବ୍ଦ ବୋଲିକରି କହେନା ବୋଇଲେ ଆମେ ଫେମିନାଇନ ଜେଣ୍ଡର ବନେଇଦେନା। କିନ୍ତୁ ଏଇ ଯେନ୍ ଟେବୁଲର ଆମେ କେଭେ ଲିଙ୍ଗ ନିରୂପଣ କରି ନି ପାରୁ। ଅର୍ଥାତ୍ ଆମେ ଏଟାକେ ପିଲା ଏ କି ଟୁକେଲ ଏ ବୋଲି ଆମେ ନିରୂପଣ ହିଁ କରି ନି ପାରୁ। ତ ଆମେ ଯେହେତୁ ଏଟାକେ କରି ନି ପାରୁ, ତ ଟେବୁଲ, ପେନ୍, ଟେଲିଭିଜନ, ଏମାନକେ ଆମେ କାଣା କହେମା? ନ୍ୟୁଟର ଜେଣ୍ଡର କ୍ୟାଟାଗୋରୀରେ ରଖମା। ହେନ୍ତା ଆମର ପାଖେ ବହୁତ ଟି ଜିନିଷ ଅଛେ ତମର ଆଖି ଆଗରେ, ଯେନ୍ତା ତମେ ମୋବାଇଲ ଅଛି, ହେଲା, ମୋବାଇଲ ହେଲା, ବୁକ୍ ହେଲା, ହେଲା, କଫି ହେଲା, ତାରପରେ ସୋପ ହେଲା, କ୍ଲଥ ହେଲା, କପଡ଼ା ହେଲା, କ୍ଲଥ ହେଲା, ଡ୍ରେସ ହେଲା, ଏ ସବୁ ଜିନିଷ ମାନେ କାଣା ଆମର, ଆମେ କେବେ ବି ଏମାନଙ୍କର ଲିଙ୍ଗ ନିରୂପଣ କରି ନି ପାରୁ। ତ ଇ ସବୁ ଶବ୍ଦ ମାନକେ ଆମେ କାଣା କହେସୁଁ? ନ୍ୟୁଟର ଜେଣ୍ଡର କ୍ୟାଟାଗୋରୀରେ ରଖସୁଁ। ତାରପରେ ଟିଚର, ଡକ୍ଟର, ହେଲା, ଟିଚର, ଡକ୍ଟର, ଷ୍ଟୁଡେଣ୍ଟ, କାଣା? ଷ୍ଟୁଡେଣ୍ଟ, ତାରପରେ ଚାଇଲ୍ଡ, ଶିଶୁ, ଫ୍ରେଣ୍ଡ, ସାଙ୍ଗ, ଏ ସବୁ ଶବ୍ଦ ମାନକେ ଆମେ ଲିଙ୍ଗ ତ ଜାନି ପାରମା, କିନ୍ତୁ ଆମେ କନଫର୍ମ ହେଇ ନି ପାରୁ। ଅର୍ଥାତ୍ ଆମେ ଦେଖମା କି ଟିଚର ଆସୁଛନ୍, ଟିଚର ଆସୁଛନ୍ ବୋଇଲେ ଆମେ ଭରକଲେ ଜାନି ନି ପାରୁ ଯେ ସେଟା ଆମର ପୁଅ ପିଲା ଟିଚର ଆସୁଛନ୍ କି ଝିଅ ପିଲା ଟିଚର ଆସୁଛନ୍ ବୋଲିକରି। ତ ଆମେ କନଫ୍ୟୁଜ ରହେମା। ତ ଜବ ତକ୍ ଆମେ ଡିସାଇଡ କରି ନି ପାରମା, କିନ୍ତୁ ଆମେ ଜାନିଛୁ କାଣା, ୟା ତ ମସ୍କୁଲାଇନ ଜେଣ୍ଡର ହେବା କିମ୍ବା ଫେମିନାଇନ ଜେଣ୍ଡର ହେବା। ତ ଫିର୍ ଆମେ ଯେତେବେଲେ ତକ୍ ଆମେ ଡିସାଇଡ କରି ନି ପାରମା, କିମ୍ବା ଆମେ ଯେତେବେଲେ ଟିଚର ବି କହେମା ବେଲେ ସେ ଭିତରେ ଆମକେ କାଣା ବୁଝାବା? ଶିକ୍ଷକ ହେଇପାରନ୍, ଶିକ୍ଷୟିତ୍ରୀ ହେଇପାରନ୍, ହେଲା। ପିଲା ଲୋକ୍ ଯଦି ଟିଚର ଥିଲେ ଆମେ କାଣା କହେସୁଁ? ଶିକ୍ଷକ। ଆଉ ଟୁକେଲ ଲୋକ୍ ଯଦି ପଢ଼ାବେ ବେଲେ ସେମାନକେ ଆମେ କାଣା କହେସୁଁ? ସେମାନକେ ବି ଟିଚର କହେସୁଁ, ବଟ୍ ଓଡ଼ିଆରେ ଆମେ କାଣା କହେସୁଁ? ଶିକ୍ଷୟିତ୍ରୀ ବୋଲିକରି। ତ ଡକ୍ଟର ହେନ୍ତା, ତ ଡକ୍ଟର ପିଲା ଲୋକକେ ବି ଡକ୍ଟର କହେସନ୍, ଟୁକେଲ ଲୋକକେ ବି ଡକ୍ଟର କହେସନ୍। ଷ୍ଟୁଡେଣ୍ଟ ଯିଏ ଛାତ୍ର ଏ, ତାହାକେ ଆମେ କାଣା କହେସୁଁ? ପିଲା ଲୋକକେ ବି ଛାତ୍ର କହେସୁଁ, ଟୁକେଲ ଲୋକକେ ବି ଛାତ୍ର କହେସୁଁ। ତ ଆମେ ଯଦି ଗୁଟେ ଟୁକେଲଟେ ପଢୁଛେ ବେଲେ ତାହାକେ ତ ଆମେ ଷ୍ଟୁଡେଣ୍ଟ ଛଡ଼ା ଅଲଗା କିଛି ନାଇଁ କହୁ ନା, ଷ୍ଟୁଡେଣ୍ଟ ହିଁ କହେସୁଁ। ଚାଇଲ୍ଡ ହେନ୍ତା ଗୁଟେ ଶିଶୁଟେ, ତ ଆମେ ଶିଶୁ ବେଲେ କାଣା ଆମେ ପୁଅ ପିଲା କି ଝିଅ ପିଲାକେ ଏନ୍ତା ସ୍ପେସିଫିକ ନାଁ ଦେଇକରି ଥୋଡ଼ି କହୁଛୁଁ, ଆମେ ନାଇଁ କହୁଁ। ତ ଇ ସବୁ ଶବ୍ଦ ମାନକେ ଆମେ ଜେଣ୍ଡର ତ ଜାନି ପାରମା ପଛେକା, କିନ୍ତୁ ଆମେ ପହେଲାନୁ କହି ନି ପାରୁ, ହେଲା। ତ ଆମର୍ ଭିତରେ କାଣା ହେସି, ଡାଉଟ ହେସି ଯେ ଆମେ ଡିସାଇଡ କରି ନି ପାରୁ ଇ ଶବ୍ଦ ମାନଙ୍କରଟା। କାର୍ କାର୍ଟା? ଟିଚର ହେଲା, ଡକ୍ଟର ହେଲା, ଷ୍ଟୁଡେଣ୍ଟ ହେଲା, ଚାଇଲ୍ଡ ହେଲା, ଫ୍ରେଣ୍ଡ ହେଲା। ତ ଇମାନକେ ଆମେ କେନ୍ କ୍ୟାଟାଗୋରୀରେ ରଖସୁଁ? ଇମାନକେ ଆମେ ରଖସୁଁ କାଣା? Common gender. ତ ଇମାନକେ ଆମେ କାଣା କହେସୁଁ? କମନ ଜେଣ୍ଡର, ହେଲା। ତ ଇମାନକେ ଆମେ କାଣା କହେସୁଁ? Common gender. ତ କମନ ଜେଣ୍ଡର କହବାର ଅର୍ଥ ହେଲା ଯେ ଯେତେବେଲେ ତକ୍ ଆମେ ଡିସାଇଡ କରି ନି ପାରୁ ଯେ ଏଇଟା କେନ୍ ଜେଣ୍ଡରରେ ଅଛନ୍ ବୋଲିକରି। ଆଉ ଯେତେବେଲେ ଆମେ କେନ୍ସି ବି କଥାଟେ ବି କହେମା, ତ ଇତାର ପଛାଡ଼େ ପୁଅ ପିଲା ବି ଆସବେ ଆଉ ଝିଅ ପିଲା ବି ଆସବେ। ଏଥିରେ ବି ପୁଅ ପିଲା, ହେଲା, ପୁଅ ପିଲା ଆଉ ଝିଅ ପିଲା ଦୁଇଟା ଆସବେ, ବଏଜ ଆଣ୍ଡ ଗାର୍ଲ। ଷ୍ଟୁଡେଣ୍ଟରେ ବି ସେମ୍, ଚାଇଲ୍ଡରେ ବି ସମାନ, ଫ୍ରେଣ୍ଡରେ ବି ତମର ସାଙ୍ଗଟି ପୁଅ ପିଲା ବି ହେଇଥିବା ବେଲେ ବି ତମେ ଫ୍ରେଣ୍ଡ କହବ, ଝିଅ ପିଲା ହେଇଥିଲେ ବି ଫ୍ରେଣ୍ଡ କହବ। ତ ଇଟାକେ କମନ, ଅର୍ଥାତ୍ ଇ ଯେନ୍ ଶବ୍ଦ ଗୁଡାକ ଆମେ ଯେନ୍ ପ୍ରୟୋଗ କରସୁଁ, ଆମେ ପୁଅ ପିଲା ଲାଗି ବି ପ୍ରୟୋଗ କରସୁଁ, ଝିଅ ପିଲା ଲାଗି ବି ପ୍ରୟୋଗ କରସୁଁ। ତ ଏଥିଲାଗି ଆମେ ଏଟାକେ କାଣା କହେସୁଁ? ଉଭୟ ଲିଙ୍ଗ, ଅର୍ଥାତ୍ ଉଭୟ ଲିଙ୍ଗ ଆମେ ଏମାନକେ କୁହାଯାଏସି। ଇନୁ ଆମେ ଟିକେ ଦେଖିଦେମା ଯେ ଦେଖ, ଆମେ ପଢନା କାଣା? ମସ୍କୁଲାଇନ ଜେଣ୍ଡର, ହେଲା, ଫେମିନାଇନ ଜେଣ୍ଡର, ନ୍ୟୁଟର ଜେଣ୍ଡର, କମନ ଜେଣ୍ଡର। ତ ଲିଙ୍ଗ କେତେ ପ୍ରକାର ଏ? ଇନୁ ଆମେ ଇହାଦେ ଜାନି ପାରମା ଚାର ପ୍ରକାର। କାଣା? ଗୁଟେ ହେଲା ମସ୍କୁଲାଇନ ଜେଣ୍ଡର, ଯେନ୍ଟାକେ ଆମେ ଇହାଦେ ଓଡ଼ିଆରେ ଇନୁ ଲେଖିଦଉଁ ଯେ ଏଟାକେ ଆମେ କାଣା କହେସୁଁ? ପୁରୁଷ ବାଚକ ଶବ୍ଦ। କେନ୍ତା ଶବ୍ଦ? ପୁରୁଷବାଚକ ଶବ୍ଦ। ଫେମିନାଇନ ଜେଣ୍ଡର କାଣା? ସ୍ତ୍ରୀ ଲିଙ୍ଗ ବା ସ୍ତ୍ରୀଲିଙ୍ଗ ବାଚକ ଶବ୍ଦ। ହେଲା, ଏଟାକେ ଆମେ ପୁରୁଷବାଚକ ଶବ୍ଦକେ ଆମେ କାଣା କହେସୁଁ? ପୁଲିଙ୍ଗ। କାଣା କହେମା? ପୁଲିଙ୍ଗ। ଫେମିନାଇନକେ ଆମେ କାଣା କହେମା? ସ୍ତ୍ରୀଲିଙ୍ଗ, ଅର୍ଥାତ୍ ସ୍ତ୍ରୀ ନାମବାଚକ ବା ଝିଅ ପିଲା ନାମବାଚକ ଶବ୍ଦ। ତାରପରେ ନ୍ୟୁଟର ଜେଣ୍ଡରଟା କାଣା ହେବା? ଆମର ଏଟା କାଣା କହେସନ୍? କ୍ଲୀବ ଲିଙ୍ଗ। ହେଲା, ଏଟା କାଣା କହେସନ୍? କ୍ଲୀବ ଲିଙ୍ଗ। କାଣା କହେସୁଁ ଆମେ? କ୍ଲୀବ ଲିଙ୍ଗ। ଅବଜେକ୍ଟ ଜିନିଷ ପତ୍ରଟାକେ ଆମେ ଯେତେବେଲେ ତାର ଲିଙ୍ଗକେ ଆମେ ନିରୂପଣ କରି ନି ପାରୁ। ଆଉ କମନ ଜେଣ୍ଡରକେ ଆମେ କାଣା କହେମା? ଉଭୟ ଲିଙ୍ଗ। କାଣା କହେମା? ଉଭୟ ଲିଙ୍ଗ। ତ ଆମେ ଦେଖମା ଯେ ଆମର ପାଖେ ଇଂରାଜୀ ଗ୍ରାମାରରେ ଚାର ପ୍ରକାର କାଣା ଅଛି? ଚାର ପ୍ରକାର ମାନେ ଲିଙ୍ଗ ଅଛି। ଟିକେ ପଢି ଦଉଁ ଯେ କାଣା କାଣା ଆମେ ପଢମା ବୋଲିକରି। ଆମେ ଜେଣ୍ଡର ପଢମା। ଜେଣ୍ଡରଟା ହେଲା ଆମର କାଣା? Four types. There are four types of କାଣା? ଜେଣ୍ଡର। ପହଲାଟା ଆମର କାଣା ହେଲା? ଫେମିନାଇନ ଜେଣ୍ଡର, ସରି, ପହଲା ଏଟାକେ ଲେଖିଦଉଁ, ମସ୍କୁଲାଇନ ଜେଣ୍ଡର। ତାରପରେ 2 ନମ୍ବର ଆମର କାଣା? ଫେମିନାଇନ ଜେଣ୍ଡର। 3 ନମ୍ବର ହେଲା ଆମର କାଣା? ନ୍ୟୁଟର ଜେଣ୍ଡର। ଆଉ 4 ନମ୍ବର ହେଲା ଆମର କାଣା? କମନ ଜେଣ୍ଡର। ଯାହାକି ଆମେ ଓଡ଼ିଆରେ କହୁଛୁ କାଣା? ପୁଲିଙ୍ଗ, ସ୍ତ୍ରୀଲିଙ୍ଗ, କ୍ଲୀବଲିଙ୍ଗ ଆଉ ଉଭୟ ଲିଙ୍ଗ। ହେଲା, ଆମେ କାଣା କହୁଛୁଁ? ଉଭୟ ଲିଙ୍ଗ କହୁଛୁଁ। ତ ଏଇଟା ଆମେ ଲିଙ୍ଗ ବାବଦରେ ଜାନଲା। ତାରପରେ ଆମେ ଦେଖମା କାଣା? ନମ୍ବର ବାବଦରେ। ଆମେ କାଣା ଜାନମା? ନମ୍ବର୍ସ ବାବଦରେ। ନମ୍ବର୍ସ ବୋଇଲେ କାଣା? ବଚନ। ବଚନ। ଆମେ ଆମର୍ ଓଡ଼ିଆ ଗ୍ରାମାରରେ ବି ଆମେ ଜାନିଛୁଁ ଯେ ଗୁଟେ ଏକ ବଚନ ଥିସି ଆଉ ବହୁ ବଚନ ଥିସି। ସଂସ୍କୃତରେ ଦ୍ୱିବଚନ ବି ଅଛି। ତ ବିଭିନ୍ନ ଭାଷାରେ ବଚନଟା ସେ ଭାଷା ଉପରେ ନିର୍ଦ୍ଧାରିତ ହେଇକରି ବନିଥିସି। ତ ଆମର୍ ଇଂଲିଶ ଲାଙ୍ଗୁଏଜରେ ଆମେ ଦୁଇ ପ୍ରକାର ନମ୍ବର ବା ବଚନ ଆମେ ଦେଖବାର୍ ଲାଗି ପାଇସୁଁ। ପହେଲାଟା ହେସି ଆମର କାଣା? ଏକ ବଚନ ଆଉ ଗୁଟେ ବହୁ ବଚନ। ଯେତେବେଲେ ଆମେ ଗୁଟେ ନାଉନ, ଅର୍ଥାତ୍ ଗୁଟେ ନେମିଂ ୱାର୍ଡ, କାଣା? ନେମିଂ ୱାର୍ଡ। ଇ ନେମିଂ ୱାର୍ଡକେ ଆମେ ଦେଖମା ଯେ ଇନ ଗୁଟେ ଗଛ ଅଛେ, ଇନ ଯହଟେ ଗଛ ଅଛେ, ଇନ ଗୁଟେ ବଲ୍ ଅଛେ, ଇନ ବହୁତଟେ ବଲ୍ ଅଛେ, ଇନ ଗୁଟେ ପେନ୍ ଅଛେ, ଇନ ବହୁତ ସାରା ପେନ୍ ଅଛେ। ତ ଯେତେବେଲେ ଆମେ ଏଟା ଗୁଟେ ନାଁ ଦେଇଛୁ ଆମେ କାଣା? ଟ୍ରି। କାଣା ଦେଇଛୁ ଆମେ? ଟ୍ରି। ଆମେ କାଣା କହୁଛୁ ତାହାକେ? ଟ୍ରି ବୋଲି କହୁଛୁ, ଅର୍ଥାତ୍ ଗଛ। ଗୁଟେ ଗଛଟେ। ତ ଆମେ କାଣା କହେନା? ଆମେ ଟ୍ରି ବୋଲିକରି କହେନା। ଏଟାକେ ଆମେ କାଣା କହେନା? ଗୁଟେ ଅଛି ବଲ୍, ଏଟା ପେନ୍। ଜଷ୍ଟ ମୁଇଁ ଖାଲି ଆମେ ବୁଝବାର୍ ଲାଗି ଏଟାକେ ଏନ୍ତା ବନେଇଛେ। ତ ଏଟା ଟ୍ରି ଏ, ଏଟା ବଲ୍ ଏ, ଏଟା ପେନ୍ ଏ। ତ ଆମେ ଯେତେବେଲେ ଆମେ ଦେଖୁଛୁଁ ଯେ ଆମେ ନାଁ ତ ଜାନି ପକଉଛୁ ଯେ ଏଟା ଟ୍ରି ଏ, ଏଟା ବଲ୍ ଏ, ଏଟା ପେନ୍ ଏ ବୋଲିକରି। କିନ୍ତୁ ଯେତେବେଲେ ଆମେ ଦେଖୁଛୁଁ ଯେ ସେ ଜାଗାରେ ଆମେ ଯେତେବେଲେ ତାର କ୍ୱାଣ୍ଟିଟି, ପରିମାଣକେ ଦେଖୁଛୁ ଆମେ, ଯେତେବେଲେ କ୍ୱାଣ୍ଟିଟିର କଥା ଉଠୁଛି, କ୍ୱାଣ୍ଟିଟି ଅର୍ଥାତ୍ ପରିମାଣ, ବେଲେ ଆମେ ତାହାକେ ଗଣିବା, ମାନେ ଗଣିବା। ତ ଆମେ ଯଦି ଗଣି ପାରୁଛୁଁ, ତ ଆମେ ତାହାକେ ଗୁଟେ ଅଛି କି ଦୁଇଟା ଅଛି, ତିନିଟା ଅଛି, ଚାରିଟା ଅଛି କହିପାରମା। ତ ଯେତେବେଲେ ଆମେ ଦେଖି ପାରୁଛୁଁ ଯେ ଏଇଟା ଗଛ ଏ, ଆଉ ଏଇ ଗଛ ଗୁଟେ ଅଛେ ନ, ତ ଏତାର କ୍ୱାଣ୍ଟିଟି କେତେ ଏ? ଗୁଟେ ଏ। ତ ଏଟାକେ ଆମେ କାଣା କହମା? କାଣା କହେମା ଆମେ? Singular number. କାଣା କହେମା ଆମେ? ସିଙ୍ଗୁଲାର ନମ୍ବର, ଅର୍ଥାତ୍ ଏକ ବଚନ। ଆମର ଇଟା କାଣା ଅଛି? ଇନ ଗୁଟେ ଅଛି ନ, ଅର୍ଥାତ୍ ଆମେ ଗୁଟେ ଗଛର ବାବଦରେ କଥା କହୁଛୁଁ। ଯେନ୍ତା ମୁଇଁ ଲେଖମି ଇନ, "Look at the tree." ତ ମୁଇଁ କହେମି, "Look at the tree." ତ ମୁଇଁ କହେନି କାଣା, "Look at the tree", ତମେ ଗଛକେ ଦେଖ। ତ ମୁଇଁ କେତେଟା ଗଛର ବାବଦରେ କହୁଛେଁ? ଗୁଟେ ଗଛ ବାବଦରେ କହୁଛେଁ। ହେଲା, ଇନ ଟ୍ରି। ଯେତେବେଲେ ଆମେ ବହୁତଟି ଗଛର କଥାକେ କହେନା, ଆମେ ଇନ ଦେଖନା କାଣା, ଅନେକଟା ଗଛ ଅଛି, ଅର୍ଥାତ୍ ଏକ ନୁ ଅଧିକା ଅଛି। ତ ଯେତେବେଲେ କେନ୍ସି ବି ଜିନିଷ ଗୁଟେ ନୁ ଯଦି ଅଧିକା ହେଇଗଲା, ତ ସେଟା ଏକ ବଚନ ଆଉ ନି ହୁଏନ, ସେଟା ହେଇଯିବା ଆମର କାଣା? ବହୁ ବଚନ, ଯାହାକେ ଆମେ କାଣା କହେମା? Pleural number. କାଣା ହେବା? ପ୍ଲୁରାଲ ନମ୍ବର୍ସ। ହେଲା, ଯେନକା ତାର ପରିମାଣଟା ଗୁଟେ ନୁ ଅଧିକା ହେଇଯିବା, ହେଲା, ଏକରୁ ଅଧିକା ହେଇଗଲା ବେଲେ ଆମେ ତାକେ କାଣା କହେମା? ତାର ପରିମାଣଟା ପ୍ଲୁରାଲ ନମ୍ବର ବୋଲିକରି। ତ ମୁଇଁ ଇନ ଯଦି ଫେର୍ ବାକ୍ୟଟେ ବନାମି, "Look at the trees." Look at the trees. ତ ଇ ଯେନ୍ ଟ୍ରିଜଟା ମୁଇଁ ଲେଖନି, ମୁଇଁ ଇନୁ ଜାନନି ଯେ ଇଟା ଗୁଟେ ପ୍ଲୁରାଲ ନମ୍ବର ଏ, ହେଲା, ଆଉ ଇଟା ସିଙ୍ଗୁଲାର ନମ୍ବର ଏ। କେନ୍ତା କରି ଜାନନି ଯେ ମୁଇଁ ଇନ ଗୁଟେ ଗଛର କଥା କହୁଛେ, ଇନ ବହୁତଟି ଗଛର କଥା କହୁଛେ? ତ ଆମେ ଲଗାମା କାଣା ଇନ? ଏସ୍। କାଣା ଲଗାମା ଆମେ ଇନ? ଏସ୍। କାଣା ଲଗେଇଛୁ ଇନ? ଆମେ ଏସ୍ ଲଗେଇଛୁ। ହେଲା, ତ ଇତାର ମାନେ ଫେର୍ ମୁଇଁ ବତାମି ଯେ ଇଟାକେ କେନ୍ତା କରି ମାନେ ସିଙ୍ଗୁଲାରକେ ପ୍ଲୁରାଲ କରାଯାଏସି, କ୍ୱାଣ୍ଟିଟି ଆମେ କେନ୍ତା କରି ଜାନି ପାରସୁଁ। ତ ପହେଲା ତମେ ବୁଝ ଯେ ଆମେ ଇଟାକେ କେନ୍ତା କରି ଜାନୁଛୁଁ ଯେ ଇ ଜିନିଷଟା ପରିମାଣଟା ଗୁଟେ ଅଛେ ଆଉ ଦୁଇଟା ଅଛେ ବୋଲିକରି। ତ ପହେଲା ଆମେ ଦେଖନା କାଣା, ଯେତେବେଲେ ଗୁଟେ ଜିନିଷଟେ ଥିବା, ସେତେବେଲେ ଆମେ କାଣା କହେମା? ସେଟାକେ ସିଙ୍ଗୁଲାର ନମ୍ବର ବୋଲିକରି କହେମା। ଅର୍ଥାତ୍ ଆମେ ଜାନନା କାଣା ଯେ ଇ ଯେନ୍ ନମ୍ବରଟା ଅଛି, ଇ ନମ୍ବରଟା କେତେ ପ୍ରକାର? ଦୁଇ ପ୍ରକାର। There are two types of number. ହେଲା, କେନ୍ କେନ୍ଟା? ପହଲା ହେସି ଆମର କାଣା? ସିଙ୍ଗୁଲାର ନମ୍ବର, ଆଉ ଗୁଟେ ହେସି ପ୍ଲୁରାଲ ନମ୍ବର। କାଣା ହେସି? Pleural number. କାଣା? Pleural number. ତ ଆମେ ଯେତେବେଲେ ପରିମାଣର କଥା କହୁଛୁଁ, ପରିମାଣ, ତାର କ୍ୱାଣ୍ଟିଟି କା ଆମେ ଯଦି କଥା କହୁଛୁଁ ବଏଲେ ଆମେ ଗୁଟେ ଶବ୍ଦକେ, ମାନେ ଆମେ ଯେତେବେଲେ ଦେଖୁଛୁଁ, ଗୁଟେ ଜିନିଷକେ ଆମେ ଯେତେବେଲେ ଦେଖୁଛୁଁ, ଆମର ଉପରେ ମନ ଭିତରେ ଧାରଣା ଅଛି ଯେ ହଁ, ଏଟା ଗୁଟେ ଟ୍ରି ଏ। କାଣା? ଟ୍ରି ଏ। ତ ସେଟା ତାର ପରିମାଣଟା କେତେ ଅଛେ, କାଣା ଅଛେ ବଏଲେ ଆମେ ସେନୁ ଆମର ଇ ନମ୍ବର ବାବଦରେ ପଢସୁଁ। ଅର୍ଥାତ୍ ଯଦି ଗୁଟେ ଟ୍ରି ଅଛି ବଏଲେ ତାହାକେ ଆମେ ସିଙ୍ଗୁଲାର, ଯଦି ଗୁଟେ ନୁ ଅଧିକା ଅଛି ବଏଲେ ତାହାକେ ଆମେ ପ୍ଲୁରାଲ ବୋଲିକରି କହେମା। କେନ୍ସି ବି ଜିନିଷ ଯେନ୍ଟା କି ଆମେ 1, 2, 3, 4 କରି କରି ଆମେ ଗଣି ପାରମା। କାଣା କର୍ମା? ଆମେ ଗଣି ପାରମା। If we can count 1, 2, 3, 4, 5, then we can say, କାଣା କହିପାରମା ଆମେ? ସେ ୱାର୍ଡଟାକେ ଆମେ ଗଣି ପାରମା, ସେ ଶବ୍ଦଟାକେ ଆମେ ଗଣି ପାରମା ବଏଲେ ତାହାକେ ଆମେ ସିଙ୍ଗୁଲାର ପ୍ଲୁରାଲ କରିପାରମା। ଠିକ ଅଛି। ତାରପରେ ଦେଖ ଯେ ସିଙ୍ଗୁଲାରଟା ଆମେ କାଣା କହେନା? ସିଙ୍ଗୁଲାର ନମ୍ବର, ଆଉ ଗୁଟେ ଥିସି କାଣା? Pleural number. ଆମେ ଜାନନା ଯେ ଯେନ୍ଟା ଗୁଟେ ଥିବା ତାହାକେ ସିଙ୍ଗୁଲାର, ଯେନ୍ଟା ବେଶୀ ଥିବା ବଏଲେ ଆମେ ତାହାକେ ପ୍ଲୁରାଲ ନମ୍ବର ବୋଲିକରି କହୁଛୁଁ। ଦେଖ, ତ ଯେତେବେଲେ ଇମାନକେ ଆମେ ପୁରା ଭିତରକେ ଯିବାର ନାଇଁନ, ଇତାର ଉପରେ ପୁରା କ୍ଲାସ ଆନିକରି ଆସମି। ତ ଆମେ ଖାଲି ମୋଟାମୋଟି ଆମେ ଜାନି ଯାଇଥିମା ଯେ ଆମେ ଗୁଟେ ସିଙ୍ଗୁଲାର ଶବ୍ଦକେ ଜହ ଅଛି ବୋଲିକରି କେନ୍ତା କରି ଦେଖାମା। ତ ଆମେ ଯେତେବେଲେ ଲେଖମା ଇନ ଗୁଟେ ବଲ୍ ବୋଲିକରି, ତ ଇ ବଲ୍ ଯଦି ଏନ୍ତା ଲେଖା ହେଲା ବଏଲେ ଆମେ ଜାନମା ଯେ ଇଟା କାଣା ଅଛି? ସିଙ୍ଗଲ ୟୁନିଟ, ଅର୍ଥାତ୍ ଗୁଟେ ଅଛି। କାଣା ଅଛି? ସିଙ୍ଗଲ ୟୁନିଟ। ହେଲା। ଆଉ ସିଙ୍ଗଲ ୟୁନିଟ ହେଲା। ତାରପରେ ଯେତେବେଲେ ଅଧିକା ଅଛି ବଏଲେ ଆମେ ଫିର ଇଂରାଜୀରେ କେନ୍ତା ଲେଖମା? ତ ତାହାକେ ଆମେ କାଣା କର୍ମା? ଏସ୍ ଗୁଟେ ଲଗାମା, ଯାହାର ଦ୍ୱାରା ଆମେ ଜାନି ପାରମା ଯେ ଇ ଜାଗାନ ବଲ୍ ବଏଲେ ଗୁଟେ ବଲ୍ ଅଛି, ଆଉ ଇ ଜାଗାନ ବଲ୍ ଏସ୍ ଲାଗଲା ବଏଲେ ଇନ ବଲ୍ସ ହେଲା। କାଣା ହେଲା? ବଲ୍ସ। ତ ଆମେ ଇନୁ ଜାନନା କାଣା ଆମେ ଯେ ଇନ ଏକ ନୁ ଅଧିକା ବଲ୍ ଅଛି, ସେଟା ଗୁଟେ ହିଁ ମାନେ ଦୁଇଟା ହେଇପାରେ କିମ୍ବା ଦୁଇରୁ ଅଧିକା ବି ହେଇପାରେ। ଆମେ ଗୁଟେ ନୁ ଅଧିକା ଯଦି ଅଛି, ଅର୍ଥାତ୍ ଦୁଇଟା ବି ଅଛି ବଏଲେ ଆମେ ତାହାକେ କାଣା କହେମା? ସିଙ୍ଗୁଲାର ନୁ ପ୍ଲୁରାଲ ବୋଲିକରି କହେମା। ହେଲା। ତ ଯେତେବେଲେ ଆମେ କ୍ୱାଣ୍ଟିଟିଟା ଗୁଟେ ନୁ ଅଧିକା ହେଇଗଲା, ହେଲା, ଅଧିକା ହେଇଗଲା ବଏଲେ ଆମେ ତାହାକେ କାଣା କହେମା? Pleural number. ହେଲା, ପହଲା ଆମେ ଗୁଟେ ଦେଖ, ଆମେ ଧୀରେ ଧୀରେ କେନ୍ତା ମୁଇଁ ଜିନିଷକେ ଆମେ ଭିତରକେ ଯାଉଛୁଁ। ଦେଖ, ପହଲା ଆମେ କେନ୍ସି ବି ଜିନିଷଟେ ନାଁଟେ ଧରନା ଯେ ଗୁଟେ ବୟ, ଅର୍ଥାତ୍ ଗୁଟେ ପିଲାଟେ। ଇ ପିଲା ଆମେ କାହାକେ କହୁଛୁଁ? ଆମେ ପିଲା ଗୁଟେ ଶବ୍ଦଟେ ଆମେ ଜାନା, ଇଟା ଗୁଟେ ଆମର କାଣା ନାଁଟେ ଆମେ ଦେନା ଗୁଟେ ପ୍ରଜାତିକେ, ଗୁଟେ ମାନେ ପିଲା ବୋଲିକରି ଆମେ କହୁଛୁଁ। ଇ ପିଲାଥିରେ ଗୁଟେ ଅଛି କି ଦୁଇଟା ଅଛି, ଆମେ କେନ୍ତା ଜାନୁଛୁଁ? ଆମେ ନାଇଁ, ପହଲା ଆମେ ଲିଙ୍ଗ ଜାନନା। ତ ଇ ଲିଙ୍ଗଟା, ତାର ଯଦି ଆମେ ଲିଙ୍ଗ ଜାନମା ବଏଲେ ଲିଙ୍ଗ କାଣା? ଇଟା ହେଲା ଆମର କାଣା? ମସ୍କୁଲାଇନ। ଆମେ ଜାନି ପାରମା ଯେ ଇଟା ପିଲା ଲୋକ ବଏଲେ ଇଟା ଗୁଟେ ମସ୍କୁଲାଇନ, ଅର୍ଥାତ୍ ପୁରୁଷବାଚକ ଶବ୍ଦ ଏ ବୋଲିକରି, ପୁଲିଙ୍ଗ ଏ ବୋଲିକରି। କାରଣ ଆମେ ଯଦି ପିଲା କହେମା, ହେଲା, ଅର୍ଥାତ୍ ଆମେ ବୟ କହେମା ବଏଲେ, ବୟ ବଏଲେ ଆମେ କାଣା ଜାନମା ଯେ ଇଟା ଗୁଟେ ପିଲା ଲୋକର କଥା ଉଠୁଛେ ବୋଲିକରି। ଯାହାର ଦ୍ୱାରା ଆମେ ଜାନି ପାରମା ଯେ ଏଇଟା, ହଁ, ପିଲା ଲୋକର କଥା ଉଠିଛେ ବୋଲେ ଏଇଟା ଆମର ହେଲା କାଣା? ମସ୍କୁଲାଇନ ଜେଣ୍ଡର। ଫେର୍ ଆମେ କାଣା ଜାନନା ଶିଖିନା? ତାର ନମ୍ବର ଆମକେ ଜାନବାର ଅଛି, ବଚନ। ଇ ଜାଗାନ ଆମେ ଦେଖନା ଯେ ଖାଲି ଆମେ ଗୁଟେ ପିଲା ବୋଲୁଛୁ ବୋଲେ ବୟ ଲେଖିଛୁ ଇନ, BOY, ଅର୍ଥାତ୍ ଇଟା ଆମର କାଣା ଅଛି? ବଚନଟା ଆମର କାଣା ଅଛି? ସିଙ୍ଗୁଲାର ଅଛି। କେନ୍ତା ଜାନି ପାରନା ସିଙ୍ଗୁଲାର ନମ୍ବର ଏ ବୋଲିକରି? କି ବୟ ସାଙ୍ଗେ S ନି ଲାଗି, କାଣା? S ନି ଲାଗି। ତ ଇନୁ ଆମେ ଜାନନା ଯେ ଆମେ ଗୁଟେ ନାଉନ ଟେ ନେନା, ଅର୍ଥାତ୍ ଯାହାର ବି କେନ୍ସି ବି ଜିନିଷର ନାଁ ଅଛି ବୋଲେ ତାକେ ନାଉନ କହେସନ୍। ଇ ଶବ୍ଦ, ଇ ନାଉନଟା କାଣା ଇନ? ମସ୍କୁଲାଇନ ଏ, ଆଉ କାଣା ଏ? ସିଙ୍ଗୁଲାର। ଏତ୍କି ଆମେ ଜାନନା। ତ ଯେତେବେଲେ ଆମେ ଗୁଟେ ସିଙ୍ଗୁଲାର ନୁ ପ୍ଲୁରାଲ କର୍ମା, ଅର୍ଥାତ୍ ଗୁଟେ ନୁ, ଯେନ୍ତା ଦେଖ, ଇନକା ବୟ ଅଛି ବୋଲେ ଇଟା ଆମେ ତାର ବେଶୀ ପିଲା ଯଦି ଗୁଟେ ନୁ ଅଧିକା ଅଛନ୍ ବୋଲେ ଆମେ କାଣା କରନା? ବଏଜ ଲେଖନା। ହେଲା। ତାରପରେ ଯଦି ପତ୍ର ଅଛି, ଗୁଟେ ପତ୍ର ଅଛି, ହେଲା, କାଣା ଅଛି? ଗୁଟେ ପତ୍ର ଅଛି, ଗୁଟେ ପତର ଅଛି, ତ ଆମେ କାଣା କହେନା ଇନ? ଲିଫ ବୋଲିକରି କହେନା। କିନ୍ତୁ ବେଶୀ ପତର ଅଛି ବୋଲେ ଆମେ କାଣା କହେମା? ଲିଭ୍ସ କହେମା। କାଣା କହେମା? ଲିଭ୍ସ ବୋଲିକରି। ଲିଭ୍ସ ବୋଲିକରି କହେମା। ତ ଇନ ଆମେ S ଲଗାନା ଆଉ ଇନ ES ଲଗାନା। ତାରପରେ ହେନ୍ତା ଯଦି ଇନ ପେନ୍ ଲେଖନା ବୋଲେ ଇନ ସିମ୍ପଲ ହିସାବେ ଆମେ କାଣା କରିଥାନା? S ଲଗାନା ବୋଲେ ଅଧିକା ହେଇଗଲା, ଅର୍ଥାତ୍ ଗୁଟେ ନୁ ଅଧିକା ଅଛି ବୋଲିକରି ଆମେ ଜାନନା ଯେ ପେନ୍ସ ବୋଲିକରି ଲେଖନା। ହେଲା। ତ ଇ S ଟା, ES ମାନେ ES ଟା, ଇତାର ସବୁ ରୁଲ ଅଛି। କାଣା ଅଛି? ରୁଲ ଅଛି। ତ ଆମେ ନାଉନ କେ, ଅର୍ଥାତ୍ କେନ୍ସି ବି ଶବ୍ଦ କେ ଆମେ ଯେତେବେଲେ ସିଙ୍ଗୁଲାର ନୁ ପ୍ଲୁରାଲ କରସୁଁ, ତାର ଲାଗି ବିଭିନ୍ନ ରୁଲ ଗୁଡ଼ିକ ଅଛି। ସେ ରୁଲ କେ ବି ଆମେ ଫେର୍ ଗୁଟେ ଡେଡିକେଟେଡ କ୍ଲାସ ଆନମି ତାର ଲାଗି, ସେଟା ଆମେ ପଢ଼ମା। ତ ହଁ, ଆଉ ଯଦି ତମେ ଦେଖବାର୍ ଲାଗି ଚାହୁଁଛ ବୋଲେ ଇ ରୁଲ ବାବଦରେ ଅଲରେଡି ମାନେ କ୍ଲାସ ବନା ହେଇଛି, ତ ତମେ ଜାନି ପାରବ। ଦେଖିକରି ଚ୍ୟାନେଲ ଭିତରକେ ଯାଇକରି ଏଥିରେ ଅଛି, ଜେଣ୍ଡର, ମାନେ ଏଠି ସବୁ ପଢା ହେଇଛି ଏଥିରେ। ସେଟା ମୁଇଁ ହ୍ୱାଇଟ ବୋର୍ଡରେ ପଢେଇଛେ ଏନ୍ତା, ତ ତମେ ଜାନି ପାରବ। ତ ତାର ରୁଲ ମାନେ ଅଛି। ତ ଆମେ ଇନୁ ଆମର ଫୋକସ ଟା କାଣା ରହୁଛେ? ଟେନ୍ସ ରହୁଛେ। ତ ଟେନ୍ସ ଶିଖବାର ଅଛି ବେଲେ ଆମେ ଉପରେ ଉପରେ କେତେଟା ଜିନିଷ କେ ଆମେ ଜାନତ ଯିମା, ତାରପରେ ଟେନ୍ସ ପଢବାଟା ଆମେ ଷ୍ଟାର୍ଟ କରମା। ତ ସେଥିର୍ଲାଗି ମୁଇଁ ଇନୁ କାଣା କରୁଛେ, ସର୍ଟ ସର୍ଟ ରେ ବତଉଛେ। ତ ଟେନ୍ସ ହେଲା, ଟେନ୍ସ ଲାଗି ବୋଲେ ଆମେ ସବୁ ତ ଆମେ ବଚନ ଜାନନା। ତ ଆମେ କାଣା ଜାନନା? ନାଁ ଜାନନା, ମସ୍କୁଲାଇନ, କେନ୍ ଲିଙ୍ଗ ଏ ଜାନନା, ବଚନ ଜାନନା। ତାପରେ କାଣା ହେସି, ଆମର 3 ନମ୍ବର ଜିନିଷଟା ଆସଲା, ସେଟା ହେଲା ଆମର କାଣା? ପୁରୁଷ। କାଣା? ପୁରୁଷ। ଆମର ଯେନ୍ ପର୍ସନ ଟା ଯେନ୍ ଅଛି, ହେଲା, ତ ଆମକେ ପଢବାର ଯେ କାଣା? ପର୍ସନ। ଆମର 3 ନମ୍ବର କନସେପ୍ଟ କାଣା ଅଛି? ପର୍ସନ। ଇ ପର୍ସନ ଟା ଆମର ତିନ୍ ପ୍ରକାର ଆମେ ରଖମା। ଏଟାକେ ଆମେ କାଣା କରମା, ଆମର ହିସାବେ ଇଂରାଜୀ ଗ୍ରାମାର ରେ ତାର ବାକ୍ୟର ଗଠନ କେ, ପ୍ରଣାଳୀ କେ ରଖବାର୍ ଲାଗି ବୋଲିକରି କାଣା କରାଯାଇଛି? ପର୍ସନ କେ ତିନ୍ ପ୍ରକାର କରାଯାଇଛି। ପର୍ସନ ବୋଇଲେ ଆମେ ଏଟାକେ ଓଡ଼ିଆରେ ପୁରୁଷ ବୋଲିକରି କୁହାଯାଏସି। ତ ଏଇ ପୁରୁଷଟା ଖାଲି ପିଲା ଲୋକକେ ବୁଝାବା ବୋଲିକରି ମାନେ ନାଇଁନ। ଏଥିରେ ପୁରୁଷ ବୋଇଲେ ଯେତ୍କି ବି ଶବ୍ଦ ଅଛି ଇଂରାଜୀ ଗ୍ରାମାରରେ, ସବୁକେ ଆମେ ପୁରୁଷ ବୋଲିକରି କନସିଡର କର୍ମା, ହେଲା, କନସିଡର କର୍ମା। ଆଉ ଦେଖମା, ଦେଖ, କେନ୍ତା କେନ୍ସି ବି ଜିନିଷଟେ, ଯେନ୍ତା ମୁଇଁ ଇନ ଟେବୁଲଟେ ଲେଖିଦେନି, ବୟ ଲେଖିଦେନି, ଗାର୍ଲ ଲେଖିଦେନି, ରାମ ଲେଖିଦେନି, ହେଲା। ତ ଯେତେ ବି ଅଛି, ଇ ସବୁ ତାର ମାନେ ପୁରୁଷ ଅନ୍ତର୍ଗତ ଆସବେ। ତ ଆମେ ଖାଲି ଏନ୍ତା ନି ଭାବୁ ଯେ ନି ଖାଲି ରାମଟା କି ବୟଟା ଖାଲି ପୁରୁଷରେ ଅଛନ୍ ବୋଲି। ପର୍ସନ ଆମକେ ଜାନବାର ଅଛି ବୋଇଲେ ଏଟାକେ କେନ୍ ଦୃଷ୍ଟିକୋଣରୁ କୁହାଯାଏସି ଯେ ଆମେ ତାକର କଥାବାର୍ତ୍ତା ଦୃଷ୍ଟିକୋଣରୁ ପର୍ସନକେ ଅଲଗା ଅଲଗା କରାଯାଏସି, ହେଲା, ଅଲଗା ଅଲଗା କରାଯାଏସି। ତ ତ ଆମେ ଶିଖ୍ମା କେନ୍ତା, ଆମେ ମନେ କେନ୍ତା ରଖ୍ମା ଯେ ନାଇଁ, ଆମର୍ ଭିତରେ କାଣା ହେସି ଯେ ଦୁଇ ଲୋକ୍ ଯଦି ଇନେ କଥା ଲାଗୁଛନ୍, ଦେଖ, ଇନେ ଜଣେ ଯଦି କହୁଛି, ହେଲା, ତ ଇନ କେତେ ଲୋକ୍ ଶୁନୁଛନ୍, କାଣା କରୁଛନ୍? ଇନ କେତେ ଲୋକ୍ ଶୁନୁଛନ୍। ତ କଥାକେ କହବାର୍ ଲୋକ୍ କିଏ? ଇ ଲୋକଟା, ଏକ ନମ୍ବର ବ୍ୟକ୍ତିଟା। ଆଉ ଇତାର କଥାକେ କିଏ ଶୁନୁଛନ୍? ଇ ବାକି ଲୋକ୍, ଅଡିଏନ୍ସ। ଇ ଅଡିଏନ୍ସ ମାନେ କାଣା? ଦୁଇ ନମ୍ବର ବ୍ୟକ୍ତି। ହେଲା, ତ ଯିଏ କହେବା, ତାହାକେ ଆମେ କାଣା କହେସୁଁ? ସ୍ପିକର। ଯିଏ କହେବା, ସେ କଥାଟାକେ ଯିଏ କହେବା, ସେ ହେଲା ସ୍ପିକର, ଯାହାକେ ଆମେ ଫାର୍ଷ୍ଟ ପର୍ସନ ବୋଲିକରି କହେମା। ଆଉ ଇ କଥାକେ ଯିଏ ଶୁନବା, ତାହାକେ ଆମେ କାଣା କହେମା? ଲିସନର ବୋଲିକରି କହେମା। ହେଲା, କାଣା କହେମା? ଲିସନର ବୋଲିକରି ଆମେ କହେମା। ତ ଯିଏ ପହଲା ସେ କଥାଟା କହୁଛେ, ସେ ହେଲା ସ୍ପିକର। ଯିଏ ଏମାନଙ୍କର କଥାକେ ଶୁନୁଛେ, ସେ ହେଲା ଲିସନର। ତ ଇମାନେ ପହଲା ହନ୍ କି ଦୁଇ ନମ୍ବର ହନ୍? ଇମାନେ ଦୁଇ ନମ୍ବର ବ୍ୟକ୍ତି ହନ୍। ତ ଇମାନକେ ଆମେ କାଣା କହେମା? Second person. ଆମେ କାଣା କହେମା ଇମାନକେ? Second person. ହେଲା, ଯିଏ ଶୁନସି। ତାରପରେ ଇ କଥାବାର୍ତ୍ତାକେ ଯେତେବେଲେ ଅଲଗା ଲୋକର ବାବଦରେ, କାରଣ ପହଲା ଯେନ୍ ଲୋକଟା ସେ କାଣା କରସି, ସେ କାଣା କରସି, ଗୁଟେ ବ୍ୟକ୍ତି ବାବଦରେ ବତାବା, କେନ୍ସି ଜିନିଷ ବାବଦରେ ବତାବା, କାହାରିର ବିଷୟ କହେବା, କିଏ? ସ୍ପିକରଟା। ତ ସ୍ପିକରଟା ପହଲା ବ୍ୟକ୍ତି ହେ। ସ୍ପିକରଟା କିଏ? ପହଲା ବ୍ୟକ୍ତି ହେ। ତ ଇ ପହଲା ବ୍ୟକ୍ତି କାହାର ବାବଦରେ କହୁଛେ? ଯାହାର ବି ବାବଦରେ କହୁ, ଇମାନେ ଶୁନୁଛନ୍, ତ ଇମାନେ ଯିଏ ଲିସନର ଲୋକ୍ ଯିଏ ମାନେ ହେଲେ, ସେମାନକେ ଆମେ କାଣା କହେମା? Second person. ଆଉ ଇ ଦୁହି ବ୍ୟକ୍ତି, ଅର୍ଥାତ୍ ପହଲା ଲୋକ୍ ଆଉ ଇ ଘୁଡ଼େ, ଇମାନେ ଦୁହିଟା ଯାହାର ବାବଦରେ କଥା ଲାଗୁଥିବେ, ଯାହାର ବାବଦରେ କୁହା ଯାଉଥିବା, ସେମାନକେ ଆମେ ତିନ୍ ନମ୍ବର ବ୍ୟକ୍ତି ବୋଲିକରି କହେମା, ଯାହାକେ ଆମେ ଡିସ୍କସ୍ ଏବାଉଟ୍। ଯାହାର ବିଷୟ କଥା ଲଗା ଯାଉଛି, ହେଲା, ଡିସ୍କସ୍ ଏବାଉଟ୍, ଅର୍ଥାତ୍ ଯାହାର ବିଷୟ ଆମେ କଥା ଲାଗୁଛୁ। ପହଲା ବ୍ୟକ୍ତି ଯାହାର ବାବଦରେ ବତଉଛେ, ଦୁଇ ନମ୍ବର ଯାହାର ବାବଦରେ ମାନେ ଶୁନୁଛନ୍, ସେଟା ତିନ୍ ନମ୍ବର ବ୍ୟକ୍ତି ହେ। ତ ଇମାନକେ ଆମେ କାଣା କହେମା? ଥାର୍ଡ ପର୍ସନ ବୋଲିକରି କୁହାଯିବା। କାଣା କୁହାଯିବା? Third person. କାଣା କୁହାଯିବା? Third person. ତ ଆମେ ଜାନନା କାଣା ଯେ ଇ ପର୍ସନଟା ଆମର ଆଖିର ଆଗରେ ତିନଟା ଅଛେ, ତିନଟା ଥିସି, ପୁରୁଷଟା ଗୁଟେ ଥିସି ଆମର କାଣା? ଫାର୍ଷ୍ଟ ପର୍ସନ, ଯିଏ କି କହେଲା ଲୋକ୍। ଯାହାକେ ଆମେ ପ୍ରଥମ ପୁରୁଷ କହେମା। ଦୁଇ ନମ୍ବର ସେକେଣ୍ଡ ପର୍ସନ, ଯେନ୍ଟା କି ଆମେ ଦ୍ୱିତୀୟ ପୁରୁଷ ବୋଲିକରି କହେମା। ତିନ୍ ନମ୍ବର, ଯିଏ ଇଟା ହେଲା ଆମର ଫାର୍ଷ୍ଟ ପର୍ସନ ସ୍ପିକର ହେ, ଇଟା ଲିସନର ହେ, ଯିଏ ଶୁନବାର ଲୋକ୍, ଯିଏ କହବାର ଲୋକ୍, ହେଲା, ଯିଏ କହୁଥିବା, ଯିଏ ଶୁନୁଥିବା, ଲେକିନ୍ ଯାହାର ବିଷୟ କୁହା ହଉଥିବା, ସେଟା ହେଲା ଆମର କାଣା? ତିନ୍ ନମ୍ବର ବ୍ୟକ୍ତିଟା, ସେଟା ହେଲା ଆମର କାଣା? Third person. କାଣା? Third person. କାଣା? Third person. ଯାହାକି ଆମେ ତୃତୀୟ ପୁରୁଷ କହେମା। ତ ଆମେ ଜାନନା କାଣା? ପର୍ସନ ବେଲେ ତିନଟା, ପହଲା ପ୍ରଥମ ପୁରୁଷ, ଦ୍ୱିତୀୟ ପୁରୁଷ, ତୃତୀୟ ପୁରୁଷ, ଇଂରାଜୀର first person, second person, third person. ଏଇଟା ହେଲା ଆମର ସ୍ପିକର, ଏଇଟା ହେଲା ଲିସନର, ଏଇଟା ହେଲା ଆମର କାଣା? ଯାହା ବିଷୟ କୁହାଯାଉଥିବା, ହେଲା, ଟକିଂ ଏବାଉଟ କି ଡିସ୍କସ୍ ଏବାଉଟ, ହେଲା, ଟକିଂ ଏବାଉଟ। ଠିକ ଅଛେ? ତ ଆମେ ପର୍ସନ ବାବଦରେ ଜାଣନା। ସବୁବେଲେ ଆମେ କାଣା କରସୁଁ, ଗୁଟେ ଲୋକଟେ ଯେତେବେଲେ ଗୁଟେ କଥାଟେ କହେସି କି ମୁଇଁ ସେତାକେ ଦେଖନି, ମୁଇଁ ହେନକେ ଗନି, କି ଜାଣା ବି ସେ କହେବା, ସେ କହେଲା ଲୋକର କଥାଟା ମୁଇଁ କହୁଛେ ନା, ତ ମୁଇଁ ହେମି କାଣା? First person. ଯେନ୍ତା ଆଜି ମୋର୍ ଭିଡିଓକେ ତମେ ଦେଖୁଛ, ତମେ ଶୁନୁଛ, ତ ତମେ ହେବ କାଣା? Second person. ଫିର୍ ମୁଇଁ ଯାହାର ବାବଦରେ ବତାମି, ମୁଇଁ କାହାର ବାବଦରେ ବତଉଛେ? ଟେନ୍ସ ବାବଦରେ ବତଉଛେ, ତ ଟେନ୍ସ ହେଇଯିବା ଆମର କାଣା? ତୃତୀୟ ପୁରୁଷ। ତ ମୁଇଁ ବୋଇଲେ ଆଇ, ମୋର୍ କାଣା ହେଇଯିବା? First person. ତୁମେ ଶୁନୁଛ ବୋଇଲେ ୟୁ, ତମେ ହେଇଯିବ କାଣା? ଦୁଇ ନମ୍ବର ଲୋକ। ମୁଇଁ କାହାର ବାବଦରେ କହୁଛେ? ମୁଇଁ ଟେନ୍ସ ବାବଦରେ କହୁଛେ, ତ ଟେନ୍ସ ଆମର କାଣା ହେଇଯିବା? Third person. ହେଲା? Third person. ଆଉ ଗୋଟେ ଜିନିଷ ହେଲା ଯେନ୍ତା ଫର୍ମ। କାହାର ଫର୍ମ ଆମେ ଜାନବାର ଅଛି? ଭାର୍ବର। ଇ ଭାର୍ବ ଯେନ୍ VRB ଭାର୍ବ ଲେଖିଛେ, ଏଟା ଗୋଟେ କାଣା ଏ? ଏଟାକେ ଆମେ କ୍ରିୟା ବୋଲିକରି କହେସୁଁ, ଯାହାକି ଆମେ ଯେତ୍କି ବି ଶବ୍ଦ, ଯେନ୍ତା ଆମେ ଯାହା ବି କାମ କାରଜ କରସୁଁ, ଗାଇବା, ହସିବା, ନାଚିବା, ହେଲା, ଦେଖିବା, ଇ ସବୁ ଶବ୍ଦ ମାନେ ଆମର୍ ଏକ୍ସନ ଏ, ଆମେ କାର୍ଯ୍ୟକଳାପ, ଆମେ ଯାଣା ବି କାମ କରସୁଁ, ସେଥିର୍ ନାଁ ମାନେ ଆମେ ଦେଇଛୁଁ, ସେଟାକେ ଆମେ କାଣା କହେସୁଁ? ଏକ୍ସନ ୱାର୍ଡ ବୋଲିକରି କହେସୁଁ। କାଣା କହେସୁଁ? ଏକ୍ସନ ୱାର୍ଡ। ଏକ୍ସନ ୱାର୍ଡ ବୋଲିକରି କହେସୁଁ। ଇ ଏକ୍ସନ ୱାର୍ଡକେ ହିଁ କାଣା କୁହାଯାଏସି? ଭାର୍ବ କୁହାଯାଏସି। ତ ଗାଇବା ଗୁଟେ କାଣା? ଭାର୍ବ ଏ। ହସିବା କାଣା ଗୁଟେ? ଭାର୍ବ ଏ। ନାଚିବା କାଣା? ଭାର୍ବ ଏ। ଦେଖିବା କାଣା? ଭାର୍ବ ଏ। ହେଲା? ଗାଇବା ସିଙ୍ଗ, ହସିବା ସ୍ମାଇଲ କି ଲାଫ, ତାରପରେ ନାଚିବା ଡ୍ୟାନ୍ସ, ଦେଖିବା ସି। ତ ଇ ସବୁ ଶବ୍ଦ ମାନକେ ଆମେ କାଣା କହେସୁଁ? ଏକ୍ସନ ୱାର୍ଡ ବୋଲିକରି କହେସୁଁ, ଯେନ୍ଟାକେ ଆମେ ଏକ୍ସନ ୱାର୍ଡ ବାର ବାର ନି କହିକରି ଆମେ କାଣା କହେସୁଁ? ତାହାକେ ନାଁ ଦେଇଛୁଁ ସେ କ୍ୟାଟାଗୋରୀକେ ଭାର୍ବ ବୋଲିକରି କହେସୁଁ। ଇ ଭାର୍ବଟା କାଣା ହେସି? ତାର କେତେ ଫର୍ମ ଅଛି। କାଣା ଅଛି? ଫର୍ମ ଅଛି। ଫର୍ମ ବେଲେ ତାର ରୂପ, ଅର୍ଥାତ୍ ଇଏ କାଣା କରବା? ଇ ବଦିଲବା। ତ ଗୁଟେ ଭାର୍ବ ଯେତେବେଲେ ଅଛି, ତ ଇତାର ପହଲା ଥିସି V1, V2, V3, V4 ଆଉ V5। ତ ପ୍ରତ୍ୟେକ ଭାର୍ବର ତାର ପାଞ୍ଚଟା ଫର୍ମ ଥିସି, ଅର୍ଥାତ୍ ତାର ରୂପଟା ଚେଞ୍ଜ ହେସି। ଯେନ୍ତା ତମେ କଞ୍ଚା ମାଏଟ୍‌କେ ରଖିଛ, ପହଲା ବଲ୍ ଗୁଟେ ବନେଇଦେଲ, ତାରପରେ ଗୁଟେ ଚକାଟେ ବନେଇଦେଲ, ବେଲେ ତାର ରୂପଟା କାଣା ହେଲା? ଚେଞ୍ଜ ହେଇଗଲା। ସେନ୍ତା ଯଦି ଆମେ ଗୁଟେ ଭାର୍ବ ଲେଖମା ଗୋ, ଅର୍ଥାତ୍ ଯିବା, ତ ଇଏ କାଣା ହେବା? V1 ରେ ଗୋ ହେବା, V2 ରେ କାଣା ହେଇଯିବା? ୱେଣ୍ଟ ହେବା, V3 ରେ କାଣା ହେଇଯିବା? ଗନ୍ ହେବା, ଆଉ V4 ରେ କାଣା ହେଇଯିବା? ଗୋଇଂ ହେବା, ଆଉ ଏଥିରେ କାଣା ହେଇଯିବା? ଗୋଜ୍ ହେବା। ତ ଇଏ କାଣା ହେଲା, ଯେତେବେଲେ ସମୟ ହିସାବେ ଆମେ କେନ୍ ସମୟରେ କିଏ କାଣା କରିଥିଲା, ଆମର୍ ଯେତେବେଲେ ଆମେ ଆଗକେ ପଢବା ଜାନମା, ତ ସେ ସମୟର ଲାଗି ବୋଲିକରି, ସମୟର ସମୟ ବଦଲିବାର ଲାଗି ବୋଲିକରି ଆମେ ଫିର୍ ଇଟାକେ ଚେଞ୍ଜ କରସୁଁ। ତ ଇ ପହଲା କାଣା ଥିସି? ଇ ଥିସି G ଆଉ O, ଗୋ ବୋଲିକରି। ହେଲା, ତ ଇତାର ରୂପଟା କାଣା ହେଇଯାଏସି? ଚେଞ୍ଜ ହେସି। ତ ଇତାର ରୂପ ଚେଞ୍ଜ ହେବାର ଲାଗି କେତେଟା ତାର ରୂପ ଅଛେ? ପାଞ୍ଚଟା ରୂପ ଅଛେ। ଇଟା ପଢବାର୍ ଲାଗି ଏ, ହେଲା, V5 ଟା ପଢବାର୍ ଲାଗି ଏ ବୋଲିକରି V5 category କରାହେଇଛେ, କିନ୍ତୁ ଆକ୍ଚୁଆଲି V5 ବୋଲିକରି କେନ୍ସି କ୍ୟାଟାଗୋରୀ ନାଇନ। ଖାଲି ଆମେ ପଢବାର୍ ଦୃଷ୍ଟିକୋଣରୁ ସେଟାକେ ଆମେ V5 ବୋଲିକରି ନାଁ ଦେଇଛୁଁ, ଯେନ୍ଟା ଆମେ ଧୀରେ ଧୀରେ ଫିର୍ ଲାଷ୍ଟକେ ସବୁ ମୁଇଁ ବତାମି। ତ ଇଟା V5 ହେଲା। ତ V1 ବେଲେ ଭାର୍ବର ଫାର୍ଷ୍ଟ ଫର୍ମ, ଭାର୍ବର ସେକେଣ୍ଡ ଫର୍ମ, ଆମେ କାଣା କହେସୁଁ ଇଟା? V1 ବେଲେ ଫାର୍ଷ୍ଟ ଫର୍ମ ଅଫ ଭାର୍ବ, ଯେନ୍ଟାକେ ଆମେ V1 ବୋଲିକରି କହେସୁଁ। ଇଟା ହେଲା ଆମର୍ କାଣା? କିମ୍ବା ପ୍ରେଜେଣ୍ଟ ଫର୍ମ ବୋଲିକରି କହେସୁଁ। ଆଉ ଇଟା ହେଲା ଆମର୍ ସେକେଣ୍ଡ, କାଣା? Second form of verb, ଯାହାକେ ଆମେ ପାଷ୍ଟ ଫର୍ମ ବୋଲିକରି କହେସୁଁ, ପାଷ୍ଟ। ହେଲା, ଆଉ ଇଟା ଆମର୍ କାଣା? ଥାର୍ଡ ଫର୍ମ ଅଫ ଭର୍ବ, ଯେନ୍ଟା କି ଆମେ ପାଷ୍ଟ ପାର୍ଟିସିପଲ ବୋଲିକରି କହେସୁଁ, ହେଲା। ଆଉ ଇଟା ହେଲା ଆମର ଆଇଏନଜି ଫର୍ମ, ଯେନ୍ଟା ଫୋର୍ଥ ଫର୍ମ, ହେଲା, ଫୋର୍ଥ ଫର୍ମ କୁହାଯାଏସି। ଆଉ ଇଟା ହେଲା ଆମର କାଣା? ଫିଫ୍ଥ ଫର୍ମ। ଫିଫ୍ଥ ଫର୍ମ ହେଲା କେନ୍ଟା? ଆଇଏନଜି ବାଲା, ଯେନ୍ଟା ଭାର୍ବ ସାଙ୍ଗେ ଆଇଏନଜି ଲାଗିଛେ, ଆଉ ଇଟା ଇଏସ୍ ଲାଗିଛେ। ତ ଇଟା ହେଲା ଆମର କାଣା? ପାଞ୍ଚଟା ଫର୍ମ। ତ ଆମେ ଇ ସବୁ ଜିନିଷର ଯେତେବେଲେ ମୁଇଁ ଟେନ୍ସ ପଢାମି, ସେ ଜିନିଷର ଜିଜ୍ଞାସା ମାନେ ଉଠବା, ନା ମାନେ ଉଠବା। ତ ସେଥିର୍ଲାଗି ବୋଲିକରି ମୁଇଁ ପହେଲା ନୁ କଭର କରିଦେନି ଯେ ଟେନ୍ସର ପହେଲା ନୁ ଆମକେ ସବୁ ଜିନିଷ ପହେଲା ପଢବାର ଅଛେ, ଆଉ ଆମେ ଜାନନା ଇ ଜିନିଷଟା କାଣା କାଣା। ତ ଫର୍ମ ଜାନନା, ହେଲା, ଫର୍ମ ଜାନନା, ପର୍ସନ ଜାନନା, ତାରପରେ ଆମେ କାଣା ଜାନନା? ନମ୍ବର ଜାନନା, ତାରପରେ ଆମେ ଜେଣ୍ଡର ଜାନନା। ଆମେ ଜେଣ୍ଡର ଜାନନା। ତ ଇନୁ ଆଗକେ ଆମେ କାଣା, ଟେନ୍ସ କି ପ୍ରପର ପଢବାଟା ଷ୍ଟାର୍ଟ କର୍ମା।